ଆଜ୍ କାଣା ପଢ଼ମା? ଡେସିମାଲ। ଏଟା ଗୁଟେ ଏନ୍ତା ଚାପ୍ଟର ଯେ ଫସେଇ ଦେସି ଛୁଆଗୁରାକେ। ବହୁତ ସାରା ଛୁଆ ଫସସନ୍ ଏଥି, ହେ କି ନୁହେଁ? ଜାଗୃତି, ଫସୁ କି ନି ଫସୁ? ତ ଡେସିମାଲଟା କାଣା? ଗୁଟେ ନମ୍ବର ହେ। ଡେସିମାଲ ମାନେ କାଣା? ନମ୍ବର ହେ। ଗୁଟେ କାଣା? ନମ୍ବର ହେ, ଯେନ୍ଟାର ଦୁଇଟା ପାର୍ଟ ଥିସି। ଗୁଟେ ନମ୍ବର ହେ, ଡେସିମାଲଟା କାଣା? ନମ୍ବର ହେ, ଯେନ୍ତା 1, 2, 3, 4 ନମ୍ବର ହେ, ଡେସିମାଲଟା ବି ନମ୍ବର ହେ। ତାର ଦୁଇଟା ପାର୍ଟ ଥିସି। କେତେଟା ପାର୍ଟ ଥିସି? ଦୁଇଟା ପାର୍ଟ। ଆଉ ସେ ଦୁଇଟା ପାର୍ଟକେ କିଏ ଡିଭାଇଡ କରସି? Decimal point. ସେ ଡେସିମାଲ ପଏଣ୍ଟକେ କାଁ କହେସନ୍? ଡଟ୍ କହେସନ୍। ଡଟ୍ କହେବ, ଆଉ ଫିର୍ ବିନ୍ଦୁ ବି କହେସନ୍ ଓଡ଼ିଆଥି। ତ ଡେସିମାଲଟା କାଣା? ଗୁଟେ ନମ୍ବର ହେ, ଯାହାର ଦୁଇଟା ପାର୍ଟ ଥିସି। ସେ ଦୁଇଟା ପାର୍ଟକେ କିଏ ଡିଭାଇଡ କରସି? ଦୁଇଟା ପାର୍ଟ ଭିତରେ କିଏ ସେପାରେଟ କରସି ଦୁଇଟା ପାର୍ଟକେ? ଗୁଟେ ଡଟ୍। କିଏ ସେପାରେଟ କରସି? ଗୁଟେ ଡଟ୍। ଡଟ୍‌ର ଲେଫ୍ଟ ସାଇଡ୍‌କେ କହେସନ୍ ହୋଲ୍ ପାର୍ଟ। ହୋଲ୍ ପାର୍ଟ ମାନେ କାଣା? ପୁରା। ହୋଲ୍ ପାର୍ଟ ମାନେ କାଣା? ପୁରା ୟା ଫିର୍ ଗୁଟା ପାର୍ଟ। ଆର୍ ରାଇଟ୍ ସାଇଡ୍‌କେ କହେସନ୍ ଡେସିମାଲ ପାର୍ଟ ୟା ଫିର୍ ଫ୍ରାକ୍ସନାଲ ପାର୍ଟ। ଡେସିମାଲ ପାର୍ଟ ମାନେ ଅଧା ପାର୍ଟ ୟା ଫିର୍ ଫ୍ରାକ୍ସନାଲ ପାର୍ଟ, ଯେନ୍ଟା କି କିଛି ଅଂଶ ହେ ୟା ଫିର୍ କିଛି ପାର୍ଟ ହେ, ଗୁଟେ ନମ୍ବରର କିଛି ପାର୍ଟ ହେ। ବୁଝିହେଲା? ତ ଡେସିମାଲ ମାନେ କାଣା? ଡେସିମାଲଟା ଗୁଟେ ନମ୍ବର ହେ, ଯାହାର ଦୁଇଟା ପାର୍ଟ ଥିସି। ସେ ଦୁଇଟା ପାର୍ଟକେ କିଏ ଡିଭାଇଡ କରସି? ଗୁଟେ ପଏଣ୍ଟ। ପଏଣ୍ଟର ଲେଫ୍ଟ ସାଇଡ୍‌ରେ ଥିସି ହୋଲ୍ ପାର୍ଟ, ରାଇଟ୍ ସାଇଡ୍‌ରେ ଥିସି ଫ୍ରାକ୍ସନାଲ ପାର୍ଟ ୟା ଫିର୍ ଡେସିମାଲ ପାର୍ଟ। ତାହେ କହେସନ୍ କାଣା? ଡେସିମାଲ। କାଁ କହେସନ୍? ଡେସିମାଲ। ବୁଝିହେଲା? ଡେସିମାଲଟା କିଛି ନୁହେଁ ବୋ, ଫ୍ରାକ୍ସନର ଗୁଟେ ଫର୍ମକେ କହେସନ୍ ଡେସିମାଲ। କାଁ କହେସନ୍? ଫ୍ରାକ୍ସନର ଗୁଟେ ଫର୍ମକେ କହେସନ୍ ଡେସିମାଲ। ଯେନ୍ତା ଭଗବାନ ବିଷ୍ଣୁର ଗୁଟେ ଅବତାର କାଣା? ରାମ ଭଗବାନ। ହେ କି ନୁହେଁ? ହେନ୍ତା ଫ୍ରାକ୍ସନର ଗୁଟେ ପାର୍ଟକେ କହେସନ୍ ଡେସିମାଲ। ତ ଯେନ୍ତା କି ଫର ଏକ୍ସାମ୍ପଲ ଦେଖ, ଏଟା କେନ୍ତା ପଢ଼ସନ୍? 12.32। କେନ୍ତା ପଢ଼ସନ୍? 12.32। 32 ନି ପଢ଼ିଦେବ ନ, କେନ୍ ମାଷ୍ଟର ନେ ପଢ଼ୁଥିଲେ କହେବେ। କାଣା ପଢ଼ବ? 12.32, 12.345678 ଏନ୍ତା ପଢ଼ସନ୍। 32 ନି ପଢ଼ିଦେବ, 12.32। ଇ 12ଟା ହେଲା ହୋଲ୍ ପାର୍ଟ, ପଏଣ୍ଟର ଇ ଆଡ଼େ ଅଛେ, ଲେଫ୍ଟ ସାଇଡ୍ ଆଡ଼େ। ତ ପଏଣ୍ଟର ଲେଫ୍ଟ ସାଇଡ୍ ଆଡ଼େ ଯେନ୍ଟା ଅଛି, ସେଟା ହେସି ହୋଲ୍ ପାର୍ଟ। ହୋଲ୍ ପାର୍ଟ ମାନେ ଗୁଟେ ପୁରା ସଂଖ୍ୟା, ୟା ଫିର୍ ଗୁଟେ ପୁରା ନମ୍ବର, ୟା ଫିର୍ ଗୁଟେ ଗୁଟା ନମ୍ବର କହି ପାରମା। ଆଉ ପଏଣ୍ଟର ଯେନ୍ ସେ ଆଡ଼େ ଥିସି, ତାକେ କହେସନ୍ ଡେସିମାଲ ପାର୍ଟ ୟା ଫିର୍ ଫ୍ରାକ୍ସନାଲ ପାର୍ଟ, ଯେନ୍ଟା କି ଗୁଟେ ପାର୍ଟ ହେ, ଅଧା ହେ, ଗୁଟେ ପୁରା ନମ୍ବର କିଛି ଅଧା ଅଂଶ ହେ, ୟା ଫିର୍ ଅଧା ଜିନିଷ ହେ, ତାକେ କହେସନ୍ କାଣା? ଡେସିମାଲ ପାର୍ଟ ୟା ଫିର୍ ଫ୍ରାକ୍ସନାଲ ପାର୍ଟ। ତ ଏଠି ପଢ଼ସନ୍ କେନ୍ତା? 12.32। ତାର ମାନେ କାଣା? 12 ପ୍ଲସ୍ 0.32, 12 ପ୍ଲସ୍ 0.32 ମିଶିକରି ହେସି 12.32। ବୁଝିପାରଲ କି ନି ପାରଲ? ହଁ କି ନାଇଁ? ତ ଦେଖ, ଇନେ ମୁଇଁ କାଣା ଲେଖିଛେଁ? 0.32 ଲେଖିଛେଁ। 0.32। ତ ପଏଣ୍ଟ ଆଗଦି ଯଦି କିଛି ନି ଥିବା ବେଲେ ଜିରୋ ଗୁଟେ ବସାସନ୍। କାଣା ବସାସନ୍? ପଏଣ୍ଟର ଆଗଦି କିଛି ଯଦି ନି ଥିବା ବେଲେ କାଣା ବସାମା? ଜିରୋ। ଜିରୋଟା ବସାଲେ ବି ଚଲବା, ନି ବସାଲେ ବି ଚଲବା, ହେନ୍ତା କିଛି କମ୍ପଲସରି ନୁହେଁ। ନି ବସାଲେ ଭୁଲ ହେଇଯିବା, ହେନ୍ତା କିଛି ନୁହେଁ। ପଏଣ୍ଟର ଆଗଦି କିଛି ନି ଥିଲେ ଜିରୋ ବସାସନ୍। ସୁନ୍ଦର ଦିଖସି। କାଣା ଦିଖସି? ସୁନ୍ଦର ଦିଖସି। ହଁ, ବଢ଼ିଆ ଦିଖସି। ନି ବସାଲେ ବି କିଛି ନି ହେ, ନି ବସାଲେ ବି କିଛି ନି ହେ। ନି ବସାଲେ ବି ଯେନ୍ଟା, ବସାଲେ ବି ସେଟା। ବାକି ସୁନ୍ଦର ଦିଖସି। ଯେନ୍ତା ତମର ତ ଚେହେରା ଅଛେ, ହେଲେ ବି ଜବରଦସ୍ତି କ୍ରିମ ପାଉଡର ମାଖୁଛ ସୁନ୍ଦର ଦିଖବାର୍ ଲାଗି। ହେନ୍ତା ପଏଣ୍ଟର ଆଗଦି ଜବରଦସ୍ତି ଗୁଟେ ଜିରୋ ବସାମା ସୁନ୍ଦର ଦିଖବାର୍ ଲାଗି। ବୁଝିହେଲା? ଧୀରେ ଧୀରେ ଆଗଦି ପଢ଼ଲେ ଜାନବ କାଁ ଯେ ଜିରୋ ବସାସନ୍ ପଏଣ୍ଟର ଆଗଦି। ବୁଝଲ କି ନି ବୁଝଲ? ଏତେ ଯାହା ପଢ଼ା ହେଲା ବୁଝଲ ତ? ଡେସିମାଲ ମାନେ କାଣା? ତ ଦେଖ, ଯେନ୍ତା କି ମୁଇଁ ଗୁଟେ 0.32, ଏଟା ଗୁଟେ ଡେସିମାଲ ନମ୍ବର ହେ। ଜିରୋଟା ହୋଲ୍ ପାର୍ଟ, ହୋଲ୍ ପାର୍ଟ ଥି କିଛି ନୁହେଁ, ଜିରୋ ମାନେ ତ କିଛି ନୁହେଁ। 0.32 ଏଟା ଫ୍ରାକ୍ସନାଲ ପାର୍ଟ ହେ କି ନୁହେଁ? ତ ଡେସିମାଲର ପଦ୍ ଦି ଯେତେଟା ଜିରୋ ଲଗାଲେ ବି ତାର ଭ୍ୟାଲୁ କିଛି ଚେଞ୍ଜ ନି ହୁଏ। ଡେସିମାଲର ପଦ୍ ଦି ଯେତେଟା ଜିରୋ ଲଗାମା, ତାର ଭ୍ୟାଲୁ କାଣା ନି ହୁଏ? ଚେଞ୍ଜ ନି ହୁଏ। ଯେନ୍ତା କି ଦେଖ, 0.32, ତାର ପଦ୍ ଦି ମୁଇଁ ପାଞ୍ଚ, ଛଅଟା, ସାତଟା ଜିରୋ ଲଗେଇ ଦେଇଛେଁ, ତାର ମାନେ ବି ହେଲା 0.32। ଇତାର ଭ୍ୟାଲୁ ଆଉ ଇତାର ଭ୍ୟାଲୁ ସମାନ ହେ। ବୁଝଲ କି ନି ବୁଝଲ? ହଁ କି ନାଇଁ? ଆଉ ଗୁଟେ ଏକ୍ସାମ୍ପଲ ନେମା, 0.45। ଇତାର ପଦେ ମୁଇଁ ଚାରଟା ଜିରୋ କି ପାଞ୍ଚଟା ଜିରୋ କି ଆଠଟା ଜିରୋ ଲଗାଲେ ଭି ତାର ଭ୍ୟାଲୁ 0.45 ହିଁ ହେ। କେତେ ହେ? 0.45, 0.45। ଇତାର ଭ୍ୟାଲୁ ଆଉ ଇତାର ଭ୍ୟାଲୁ ପୁରା ସମାନ ହେ। ବୁଝଲ କି ନାଇଁ ବୁଝଲ? ହଁ କି ନାଇଁ? ତ ଡେସିମାଲର ପଦି ଯାହା ଭି ଜିରୋ ଲଗ, ସେ ଜିରୋର କିଛି ଭ୍ୟାଲୁ ନିନ, ସେ ତାର ଅରିଜିନାଲ ନମ୍ବର ସଙ୍ଗେ କାଣେ? ସମାନ ହେ। 0.45 ପଦି ଯେତେଟା ଜିରୋ ଲଗାଲେ ଭି 0.4, ଇଟା ଯେ ଟୋଟାଲ ନମ୍ବରଟା ଯେତକି ହେ, ଇଟା ଭି ସେତକି ଆଏ। ବୁଝଲ କି ନାଇଁ ବୁଝଲ? ଆଉ ଗୁଟେ ଜିନିଷ ଧ୍ୟାନ ଦେବ, ଡେସିମାଲ ପଢ଼ବାର ଆଗନୁ। ଇ 1, 2, 3, 4, 5, 6, ଇ ସବୁ ନମ୍ବର ଯେନ୍ ଆମେ ପଢ଼ଛାଁ କି ନାଇଁ କହ? ହଁ କି ନୁହେଁ? ଏଇଟା ନମ୍ବର ପଢୁଛାଁ ଡେଲି ବେସିସ୍ ଥି। ତ 1 ମାନେ କାଣା? 1.00000। 50ଟା ଜିରୋ ଲଗେଇ ଦିଅ, ତାର ମାନେ 1 ହେ। 2 ମାନେ କାଣା? 2.00000, ତାର ମାନେ ଭି 2 ହେ। ଇତାର ପଦି ପଏଣ୍ଟ ନି ଲଗାନ୍, ଲେକିନ୍ ଇଟା ପଏଣ୍ଟର ଫର୍ମ ଥି ଭି ଥିସି। ଯେନ୍ତା କି ମୁଇଁ ବତେଇଛେଁ, ଫ୍ରାକ୍ସନ ଥି 4 ମାନେ କାଣା? 4 ବାଇ 1। 1 କେ ଲେଖସନ୍ କେନ୍ ଲେଖନ୍, ଡାଇରେକ୍ଟ 4 କରସନ୍ ହେନ୍ତା। 1, 2, 3, 4 ଯେନ୍ ଅଛେ, ତାର ପଦି ପଏଣ୍ଟ ଭି ଲାଗିଥିସି, ଲେଖଲେ ଭି ଚଲସି, ନି ଲେଖଲେ ଭି ଚଲସି। 4 ମାନେ କାଣା? 4 ଇକ୍ୱାଲ ଟୁ 4.00000। ତାର ମାନେ କାଣା? 4 ର ଭ୍ୟାଲୁ ଯେତକି, ତାର ଭି ଭ୍ୟାଲୁ ସେତକି। ବୁଝିଲା? ପ୍ଲସ୍ ମାଇନସ୍ କରବାର୍ ଲାଗି ଇଟା ସୁବିଧା ହେସି। କାଁ କରବାର୍ ଲାଗି ସୁବିଧା ହେସି? ପ୍ଲସ୍ ମାଇନସ୍ କରବାର୍ ଲାଗି ଇଟା ସବୁ ସୁବିଧା ହେସି। ହେଥିର୍ ଲାଗି 4 କେ ଲେଖିକରି .0000 ଲଗାସନ୍। ହେଟା ପ୍ଲସ୍ ମାଇନସ୍ କର୍ମା ବେଲେ ଜାନମା କେନ୍ତା ସୁବିଧା ହେସି ଯେ। ବୁଝି ପାରଲ? ତ ଲେଖ, ଏତକି ଯାହା ଅଛି ଲେଖ। Conversion of fraction into, fraction କେ କେନ୍ତା ଡେସିମାଲ ଥି କନଭର୍ଟ କର୍ମା ୟା ଫିର୍ ଡେସିମାଲ ବନାମା। ମୁଇଁ କାଁ କହିଥିଲି? ଡେସିମାଲଟା ଫ୍ରାକ୍ସନ ର ହିଁ ଗୁଟେ ପାର୍ଟ ହେ। ଡେସିମାଲଟା କାଣା ହେ? ଫ୍ରାକ୍ସନ ର ହିଁ ଗୁଟେ ପାର୍ଟ ହେ। ତ ଆମେ ଶିଖମା କାଣା? ଫ୍ରାକ୍ସନ କେ କେନ୍ତା ଡେସିମାଲ ବନାମା। ଦେଖ, ବହୁତ ଇଜି ହେ, ଧ୍ୟାନ ଦିଅ। 5 ବାଇ 10 ଅଛେ, ଇଟା କାଣା ହେ? ଫ୍ରାକ୍ସନ। ଇଟା କାଣା ବନାମା? ଡେସିମାଲ ବନାମା। କେନ୍ତା କର୍ମା? 5 କେ 5 ଲେଖବ। 5 କେ କାଣା ଲେଖବ? 5 ର ତଲେ କେତେଟା ଜିରୋ ଅଛେ? ଗୁଟେ ଜିରୋ। ତ ଇ ଆଡ଼ୁ, କେନ୍ ସାଇଡ୍ ଆଡ଼ୁ? ଇ ସାଇଡ୍ ଆଡ଼ୁ ଗୁଟେ ନମ୍ବର ଛାଡ଼ି କରି ପଏଣ୍ଟ ଦବ। ବେଲେ ଗୁଟେ ନମ୍ବର ଛାଡ଼ି କରି ମୁଇଁ କାଣା ଦେଲି? ପଏଣ୍ଟ ଦେଲି। ତ 0.5, 5 ବାଇ 10 ମାନେ କାଣା? ପଏଣ୍ଟ, ତାର ଆଗଦି ଜିରୋ ଲଗେଇ ଦବ। କାଏଁ ଜିରୋ ଲଗାବ ବତାଲି ନ? ସୁନ୍ଦର ଦିଖବା କହି, ବ୍ୟୁଟିଫୁଲ ଦିଖବା କହି। ତାରପରେ ଦେଖ, ହେନ୍ତା ଆଉ ଗୁଟେ ନମ୍ବର କର୍ମା, 24 ବାଇ 10। କେନ୍ତା କର୍ମା? ନମ୍ବର ଯେନ୍ତା ଅଛେ, 24 କେ 24 ଲେଖମା। ତଲେ କେତେଟା, 1 ପରେ କେତେଟା ଜିରୋ ଅଛେ? ଗୁଟେ ଜିରୋ ଅଛେ। ବେଲେ ଗୁଟେ ନମ୍ବର ଛାଡ଼ି କରି ଇନେ ପଏଣ୍ଟ ଦମା, ସେ ଆଡ଼ୁ ଗୁଟେ ନମ୍ବର ଛାଡ଼ି କରି ପଏଣ୍ଟ ଦମା। ବୁଝଲ? ହଁ କି ନାଇଁ ବୋ? ତାରପରେ ନେକ୍ସଟ କର୍ମା। ଦେଖ, ଧ୍ୟାନ ଦିଅ, 625 ଅଛେ, 625 ବାଇ 100। ତ କାଣା ଲେଖମା? 625 କେ ଯେନ୍ତା ଅଛେ ଏନ୍ତା ଲେଖମା। 1 ପରେ କେତେଟା ଜିରୋ ଅଛେ ନା କେତେଟା ଜିରୋ ଅଛେ? ଦୁଇଟା। ତ ଦୁଇଟା ନମ୍ବର ଛାଡ଼ି କରି ଏକ, ଦୁଇ, ସେ ଆଡ଼ୁ ଦଶମିକ ଦେମା, ସେ ଆଡ଼ୁ ଦୁଇଟା ନମ୍ବର ଛାଡ଼ି କରି ଦଶମିକ ପଏଣ୍ଟ ଦେମା। ଓଡ଼ିଆ ଥି ଦଶମିକ କହେସନ୍, ହେଥିଲାଗି ଦଶମିକ ହେଇଯାଉଛେ, ହେଲା। ତାରପରେ ଆଉ ଗୁଟେ ନମ୍ବର କର୍ମା, 25.10000। ଏଟା କେନ୍ତା ପଏଣ୍ଟ ଥି କନଭର୍ଟ କର୍ମା? 25 ଲେଖମା, ବୁଝଲ? କେତେଟା ଜିରୋ ଅଛେ ବୋ? ଚାରଟା ଜିରୋ, ବୋଲେ ଚାରଟା ନମ୍ବର ଛାଡ଼ି କରି ପଏଣ୍ଟ ଦେବାର ଅଛି। କେତେ ନମ୍ବର ଛାଡ଼ି କରି ପଏଣ୍ଟ ଦେବାର ଅଛି? ଚାରଟା। ଲେକିନ୍ ଇନେ ତ ଦୁଇଟା ନମ୍ବର ଅଛେ, କେନ୍ତା କର୍ମା? ଦୁଇଟା ଜିରୋ ଦେମା, ଜବରଦସ୍ତି ଦୁଇଟା ଜିରୋ ବସାମା, ତାରପରେ ଇନେ ପଏଣ୍ଟ ଦେମା, ଆର୍ ତାରପରେ ଇଆଡ଼େ ଗୁଟେ ଜିରୋ ଲେଖିଦେମା। ଇ ଜିରୋ ଲେଖଲେ ବି ଚଲବା, ନି ଲେଖଲେ ବି ଚଲବା, ବତାଇ। ତାରପରେ ଆଉ ଗୁଟେ ନମ୍ବର କର୍ମା, 6 ବାଇ 1000। କାଁ କର୍ମା? 6 ଲେଖମା। ବିହାନ ଧ୍ୟାନ ଦେ, ଇଆଡ଼େ ପଛେ ଲେଖବୁ, ଧ୍ୟାନ ଦେ, ଲେଖବାର୍ ଲାଗି ଟାଇମ୍ ଦଉଛେ। 6 ଲେଖମା, କେତେଟା ଜିରୋ ଅଛେ? ତିନଟା। ନମ୍ବର ତ ଗୁଟେ ଅଛେ, ବୋଲେ କେନ୍ତା କର୍ମା? ଆଉ ଦୁଇଟା ଜିରୋ ଲଗାମା ଏଥି। 6 ଆଗଲି ଆଉ କାଁ କର୍ମା? ଦୁଇଟା ଜିରୋ ଲଗାମା, ତାରପରେ ପଏଣ୍ଟ ଦେମା। ଏଖନ ତିନିଟା ନମ୍ବର ପରେ ପଏଣ୍ଟ ହେଲା, ବୁଝିଲା? ତ କାଣା ଶିଖଲା? ଫ୍ରାକ୍ସନକେ କେନ୍ତା ଡେସିମାଲଥି କନଭର୍ଟ କରସନ୍। ଆଉ ଇ ଯାହା ଯାହା ଅଛେ କି ନି, 10, 100, 1000, 10,000 ଅଛେ, ଇଟା କହେସନ୍ କାଣା? ଡେସିମାଲ ଫ୍ରାକ୍ସନ। କାଣା କହେସନ୍? ଇଟା କହେସନ୍ ଡେସିମାଲ ଫ୍ରାକ୍ସନ। ଇ ଯେନ୍ 5 ବାଇ 10, 20 ବାଇ 10,000, 24 ବାଇ 10, 625 ବାଇ 100, 6 ବାଇ 1000, ଇ ସବୁକେ କାଁ କହେସନ୍? ଡେସିମାଲ ଫ୍ରାକ୍ସନ। କାଁ କହେସନ୍? ଡେସିମାଲ ଫ୍ରାକ୍ସନ। ତ ଦେଖ, ତଲେ ତ 10, 100, 1000 ଥିଲେ ଆରାମ ସେ ଡେସିମାଲଥି କନଭର୍ଟ କରି ପକଉଛ। ଯଦି ଇଟା ନି ଥିବା ବେଲେ କେନ୍ତା କନଭର୍ଟ କରବ, ସେଟା ଶିଖମା। ବୁଝିପାରଲ? ହଁ କି ନାଇଁ? ଯେନ୍ତା କି ଫର ଏକ୍ସାମ୍ପଲ ଦେଖ, 12 ବାଇ 5, 12 ବାଇ 5। ଏଟା କାଁଟା କନଭର୍ଟ କରମା? ଡେସିମାଲଥି। ଏଟା କାଣା? ଫ୍ରାକ୍ସନ ହେ। ତାହେ କାଁଥି କନଭର୍ଟ କରମା? ଡେସିମାଲଥି। ତଲେ 10, 100, 10,000, 1000 ଥିଲେ ତ ଆରାମ ସେ କନଭର୍ଟ କରି ପକାମା। ଏନ୍ତା ଥିଲେ କେନ୍ତା କନଭର୍ଟ କରମା? ଏଟା 12 ବାଇ 5 ମାନେ କାଣା? 12 ଡିଭାଇଡେଡ ବାଇ 5 ହେ। ଏଟା କାଁ କରମା? ଡିଭାଇଡ କରମା। କାଁ କରମା? ଡିଭାଇଡ କରମା। ଏନ୍ତା କରସନ୍ ତ ଡିଭାଇଡ। 12 ବାଇ 5 ମାନେ କାଣା? 12 ଡିଭାଇଡେଡ ବାଇ 5, ଇଟା ତ ହେ। ବାଇ ମାନେ ତ ଡିଭାଇଡ ହେ। ଆଗରୁ ଜାଣିଛ। ମୁଇଁ ଡିଭାଇଡ କରଲି। 12 ଡିଭାଇଡେଡ ବାଇ 5 କେନ୍ତା କରବ ଦେଖ। 5ର ଟେବଲଥି କେତେ ଥି? 12 ଅଛେ, ନି ନ। ତାର ନୁ କମ୍ 10 ଅଛେ। 5 2 ଯା 10। ବୁଝିହେଲା? ମାଇନସ୍ କରଲି, ବଞ୍ଚଲା କେତେ? 2। ଏଖେନ୍ 5ର ଟେବଲଥି 2 ଅଛେ କେଁ? ବେଲେ କେନ୍ତା କରମା? ଇନେ ଗୁଟେ ପଏଣ୍ଟ ଦେମା, ଇନେ କାଣା ଦେମା? 2ର ପରେ ଗୁଟେ ପଏଣ୍ଟ ଦେମା, ଆଉ ପଏଣ୍ଟ ଦେଲା ମାନେ ଇନେ ଗୁଟେ ଜିରୋ ଲଗେଇ ପାରମା। ବୁଝିଲ? ଇନେ ପଏଣ୍ଟ ଦେଲେ ଇନେ କାଣା କରି ପାରମା? ଜିରୋ ଲଗେଇ ପାରମା। ଏଖେନ୍ 5ର ଟେବଲଥି 20 ଅଛେ, 5 4 ଯା 20, 0 0। ତ 12 ବାଇ 5 ମାନେ କାଣା? ତାହାକେ ଡେସିମାଲଥି କନଭର୍ଟ କଲେ କାଁ ହେବା? 2.4। କେତେ ହେବା? 2 ପଏଣ୍ଟ। ଆଉ ଗୁଟେ ନମ୍ବର କରମା। 13 ବାଇ 4। ଇଟା କାଁଥି କନଭର୍ଟ କରମା? ଡେସିମାଲଥି। ଡିଭାଇଡ କରମା। 4ର ଟେବଲଥି 13 ଅଛେ, ଇନ ତାର ନୁ କମ୍ କାଣା ଅଛେ? 12। 4 3 ଯା 12। ବଞ୍ଚଲା କେତେ? ମାଇନସ୍ କରଲି ବେଲେ 1। ଏଖେନ୍ 1ଟା 4ର ଟେବଲଥି ଅଛେ କେଁ? ନି ନ। ବେଲେ କେନ୍ତା କରମା? ଧ୍ୟାନ ଦିଅ। ଇନେ ଗୁଟେ ପଏଣ୍ଟ ଲଗାମା। ଯଦି ଇନେ ଗୁଟେ ପଏଣ୍ଟ ଲଗାଲା ବେଲେ ଇନେ ଗୁଟେ ଜିରୋ ଲଗେଇ ପାରମା। ଏଖେନ୍ କେତେ ହେଇଗଲା? 10। କେତେ ହେଇଗଲା? 4ର ଟେବଲଥି 10 ଅଛେ, ତାର ନୁ କମ୍ କାଣା ଅଛେ? 8। 8 ଅଛେ ବେଲେ 4 2 ଯା 8। 10 ନୁ 8 ଗଲା, କେତେ ହେଲା? 2। ଏଖେନ୍ କେନ୍ତା କରମା? 4ର ଟେବଲଥି ତ 2 ନି ନ, ବେଲେ ଇନେ ଗୁଟେ କାଣା ଲଗାମା? ଜିରୋ ଲଗାମା। କାଣା ଲଗାମା? ଇନେ ଗୁଟେ ଜିରୋ ଲଗାଲା, ତାର ମାନେ ଫେର୍ ଇନେ ଗୁଟେ ପଏଣ୍ଟ ନି ଦେଇଦେବ ନ, ଏନ୍ତା ଆଉ ନି ହୁଏ। ଇନେ ଜିରୋ ଲଗେଇ ପାରମା ଆମେ, ଲେକିନ୍ ଇନେ ଆଉ ପଏଣ୍ଟ ନି ଦେଇଦେବ। ଏଖେନ୍ 4ର ଟେବଲଥି 20 ଅଛେ। 4 5 ଯା 20, 0 0। ତ 13 ବାଇ 4ଟା କେତେ ହେ? 3.25। 1 ବାଇ 4କେ କାଁଥି କନଭର୍ଟ କରମା? ଡେସିମାଲଥି। 1 ବାଇ 4 ମାନେ କାଣା? 1 ଡିଭାଇଡେଡ ବାଇ 4। ବୁଝିଲ? ଧ୍ୟାନ ଦିଅ ଇଆଡ଼େ, ଇମ୍ପୋର୍ଟାଣ୍ଟ ଏଇଟା। 4ର ଟେବଲଥି 1 ଅଛେ କେଁ? ଏଇ ନ। ତ 4 0 ଯା 0। 1 ନୁ 0 ଗଲେ କେତେ ହେବା? 1। ମୁଇଁ କାଁ କରଲି? ଇନେ ଗୁଟେ ପଏଣ୍ଟ ଲଗାଲି। ଇନେ ପଏଣ୍ଟ ଲଗାଲେ ଇନେ ମୁଇଁ ଆଉ ଗୁଟେ ଜିରୋ ଲଗେଇ ପାରବି କି ନି ପାରେ? ଆରାମ ସେ ପାରବି। ଏଖେନ୍ 4ର ଟେବଲଥି 10 ଅଛେ ନି ନ? 4 2 ଯା 8। 10 ନୁ 8 ଗଲେ କେତେ ହେବା? 2। ଫେର୍ ଗୁଟେ ଜିରୋ ଲଗାବି, 4 5 ଯା 20। 0 0 ହେଲା। 0.25। 1/3 କେ କାଁ କର୍ମା? ଡେସିମାଲ ଥି କନଭର୍ଟ କର୍ମା। ତାର ମାନେ ଏଇଟା, ତ 3 ର ଟେବଲ ଥି 1 ଅଛେ, ନି ନ। ବଏଲେ କାଁ କର୍ମା? 3 0 ଯା 0। 1 ନୁ 0 ଗଲେ ହେବା କେତେ? 1। କାଁ କରବି ମୁଇଁ? ଇନେ ଗୁଟେ ପଏଣ୍ଟ ଦେବି, ଆଉ ଇନେ ଗୁଟେ 0 ଲେଖି ପାରବି। ଯଦି ପଏଣ୍ଟ ଦେଲି ମାନେ ଇନେ କାଁ କରି ପାରବି? 0 ଲେଖି ପାରବି। 3 ର ଟେବଲ ଥି 10 ଅଛେ, ନି ନ। 3 3 ଯା 9, ଫେର୍ 1 ହେବା। ଫେର୍ କାଁ କରବି? ଫେର୍ ଗୁଟେ 0 ଦେବି। ଫେର୍ 3 3 ଯା 9 ଲେଖବି, ଫେର୍ 1 ବାହାରବା, ଫେର୍ ଗୁଟେ 0 ଦେବି, ଫେର୍ 3 3 ଯା 9। ଇ ପ୍ରୋସେସଟା କଣ୍ଟିନ୍ୟୁ ଚଲୁଥିବା। କାଁ କରୁଥିବା? ବଏଲେ ତମେ ମରିଗଲେ ବି ଇଟା କେଭେ ନି ହୁଏ। ଇଟା 1 ବାହାରୁଥିବା, ଫେର୍ 0 ଲଗୁଥିବା, 1 ବାହାରୁଥିବା, ପୁନର୍ଜନମ ନେଇକରି, ସାତ ଜନମ ନେଇକରି, ସାତ ଫେରେ ନେଇଗଲେ ବି ଇଟା ନି ସରେ। ତ ମୁଇଁ କାଁ କରି ପାରବି? 1/3 ଟା 0.333 ଲେଖବି। ୟା ଫେର୍ ମୁଇଁ ଇଟାକେ କାଁ ଲେଖି ପାରବି? 0.3 ଉପରେ ବାର। ବାର ମାନେ କାଣା? 3ଟା କଣ୍ଟିନ୍ୟୁ ଅଛେ। ତ ଡିଭିଜନାଲ ମେଥଡ ଶିଖଲା, ତାପରେ ଆଉ ଗୁଟେ ମେଥଡ ଶିଖମା, ସେଥି କେନ୍ତା ଫ୍ରାକ୍ସନ କେ ଡେସିମାଲ ଥି କନଭର୍ଟ କରସନ୍। ତ ଦେଖ, ଆଉ ଗୁଟେ ମେଥଡ ଥି କାଁ କର୍ମା, ଡେସିମାଲ ଥି କେତେବେଲେ କନଭର୍ଟ କରି ପାରମା ଗୁଟେ ଫ୍ରାକ୍ସନ କେ? ତାର ତଲେ 10, 100, 1000, 10,000 ଏନ୍ତା ଥିବା ବେଲେ ଆମେ ଡେସିମାଲ ଥି କନଭର୍ଟ କରବାର୍ ଲାଗି ଇଜି ହେବା। ତ ଗୁଟେ ଫ୍ରାକ୍ସନ କେ କାଁ କର୍ମା, ତାର ଡିନୋମିନେଟର କେ 10, 100, 1000, 10,000 ଏନ୍ତା ବନେଇ ପାରମା ବେଲେ ଆମେ ଆରାମ ସେ ଡେସିମାଲ ରେ କନଭର୍ଟ କରି ପାରମା। ଯେନ୍ତା କି କ୍ୱେଶ୍ଚନ ଗୁଟେ ଅଛେ, 3/4 କେ ଆମେ କାଁ କର୍ମା? ଡେସିମାଲ ଥି କନଭର୍ଟ କର୍ମା। ଏଟା ଡିଭିଜନାଲ ମେଥଡ ଥି ଶିଖିଛା କେନ୍ତା କରସନ୍ ଯେ। ନେକ୍ସଟ ମେଥଡ କର୍ମା, ଇ ମେଥଡ ଥି ଶିଖମା। ବୁଝିହେଲା? ତ ମୁଇଁ କାଁ କହିଛେଁ, ଗୁଟେ ଫ୍ରାକ୍ସନ ର ଉପରେ ତଲେ ଯେତେ ବି ଇଣ୍ଟୁ କରଲେ, ସମାନ ଯଦି ସଂଖ୍ୟା ଇଣ୍ଟୁ କର୍ମା ବେଲେ ଫ୍ରାକ୍ସନ ଟା କିଛି ଚେଞ୍ଜ ନି ହେ, ବତେଇଥିଲି ଫ୍ରାକ୍ସନ ଚାପ୍ଟର ଥି। ତ କାଁ କରବି ମୁଇଁ, 3/4 ଅଛି, ତ ମୁଇଁ କାଁ କରବି? ଫାର୍ଷ୍ଟ 10 ତଲର ନମ୍ବର କେ କାଁ ଥି କନଭର୍ଟ କରବାର୍ ଲାଗି ଚେଷ୍ଟା କରବି? 10 ଥି। ଯଦି 10 ଥି ନି ହେଲା, 100 ଥି, 100 ଥି ନି ହେଲେ 1000 ଥି କନଭର୍ଟ କରବି। ବେଲେ ମୁଇଁ କାଁ କରବି? 4 କେ 10 ଥି କନଭର୍ଟ କରବାର୍ ଲାଗି ଚେଷ୍ଟା କରବି। 4 କେ 10 ଥି କନଭର୍ଟ କରି ହେବା? ନି ହୁଏ। 4 ଥି କେତେ ଇଣ୍ଟୁ କର୍ମା ଯେ 10 ହେବା? ନି ହୁଏ। ତ ମୁଇଁ କାଁ କରବି? 100 ଥି କନଭର୍ଟ କରବାର୍ ଲାଗି ଚେଷ୍ଟା କରବି। ହେବା? 4 ଥି କେତେ ଇଣ୍ଟୁ କରଲେ 100 ହେବା? 25। ତଲେ 25 କରଲି ବେଲେ ଉପରେ ବି 25 କରଲେ ହେବା। ତ 25 ଚଉ କେତେ ହେଇଯିବା? 100। ଆଉ 25 ଇଣ୍ଟୁ 3, 75। ବୁଝିଲ? ତ 3/4 କେ କାଁ କରଲି? ଉପରେ ତଲେ 25 25 ଇଣ୍ଟୁ କରିଦେଲି, ତଲଟା 100 ହେଇଗଲା, ଉପରଟା 75 ହେଇଗଲା। ଏଖେନଟାକେ ଆରାମ ସେ ଡେସିମାଲ ଥି କନଭର୍ଟ କରି ପାରବି କି ନି ପାରେ? କେନ୍ତା ବତେଇଛେଁ? 75 ଲେଖବି, ତଲେ କେତେଟା ଜିରୋ ଅଛେ? ଦୁଇଟା। ତ ଦୁଇଟା ନମ୍ବର ଛାଡ଼ି କରି ଏକ, ଦୁଇ, ତାର ପରେ ପଏଣ୍ଟ ଦେବି, ଇନେ ଜିରୋ ଲଗେଇଦେବି। ବୁଝିଲ କି ନି ବୁଝିଲ ବୋ? ତାରପରେ 2/5, ଏଟା କାଁ ଥି କନଭର୍ଟ କରବି? ଡେସିମାଲ ଥି, ଇ ମେଥଡ ଥି। ତ 2/5, ତ ମୁଇଁ 5 କେ 10 ଥି କନଭର୍ଟ କରି ପାରବି କି ନି ପାରେ? ତ 5 ଥି 2 ଇଣ୍ଟୁ କରବି, ତଲେ 2 କରଲି, ଉପରେ ବି 2 ଇଣ୍ଟୁ କରବି, ତ 5 2 ଯା କେତେ ହେଇଯିବା? 10, ଆର୍ 2 2 ଯା 4। ବୁଝି ପାରଲ କି ନି ପାରଲ? ତ ଏଠି କେନ୍ତା କର୍ମା? 4 କେ 4 ଲେଖମା, କେତେଟା ଜିରୋ ଅଛେ? ଗୁଟେ ଜିରୋ, ବୋଇଲେ ଗୁଟେ ନମ୍ବର ଛାଡ଼ି କରି ପଏଣ୍ଟ ଦେମା। ବୁଝିଲ? ଇଥି କେନ୍ତା କର୍ମା? 10 ବନାମା, 100 ବନାମା, 1000, 10,000। ଏଟା ବନାବାର ଲାଗି ଚେଷ୍ଟା କର୍ମା ଡିନୋମିନେଟର କେ। ଡିନୋମିନେଟର କେ ଯଦି 10, 100, 1000 ବନେଇଦେଲା, ଆରାମ ସେ ଡେସିମାଲ ଥି କନଭର୍ଟ କରି ପକାମା। ବୁଝିଲ? ଆଉ ଗୁଟେ କ୍ୱେଶ୍ଚନ କର୍ମା, ଦେଖ, 1/7। ଇଟା ହେବା? 7 କେ ମୁଇଁ 10 ଇଥି, ଇଥି, ଇଥି କେନ୍ସି ଥି କନଭର୍ଟ କରି ପାରବି କେଁ? ନି ହୁଏ। ତ ଇଟା ଇ ମେଥଡ ଥି ନି ହୁଏ, ଡିଭିଜନାଲ ମେଥଡ ଥି ହେବା। ଡିଭିଜନାଲ ମେଥଡ ମାନେ ଏନ୍ତା ମେଥଡ ଥି କନଭର୍ଟ କର୍ମା। ଯେନ୍ଟା ହେବା ତ କର୍ମା, ଯେନ୍ଟା ନି ହୁଏ ଡିଭିଜନାଲ ମେଥଡ ଥି ଏଟା ବତେଇଛେ। ପହଲା କାଣା ଶିଖିଥିଲା? ଫ୍ରାକ୍ସନ କେ ଡେସିମାଲ ଥି କନଭର୍ଟ କରବାର ଲାଗି ଶିଖିଥିଲା। ଏଖେନ୍ ଡେସିମାଲ କେ ଫ୍ରାକ୍ସନ କର୍ମା। କାଣା କର୍ମା? ଗୁଟେ ଡେସିମାଲ ନମ୍ବରକେ ଫ୍ରାକ୍ସନ କରମା। ବହୁତ ଇଜି ଏ, ଦେଖ, ଧ୍ୟାନ ଦିଅ। 2.4, ଏଟା କାଁ କରମା? ଫ୍ରାକ୍ସନ। ବୁଝିଲା? ଡେସିମାଲ ଅଛେ, କାଣା କରମା? ଫ୍ରାକ୍ସନ। ତ 2.4 ଅଛେ, ତ ଇ ପଏଣ୍ଟକେ ଭୁଲେଇ ଯାଅ, ପଏଣ୍ଟ ଅଛେ କହି ନି ଭାବ, 24 ଲେଖିଦେମା। କେତେ ଲେଖମା? 24 ଡିଭାଇଡେଡ ବାଇ 1 ଲେଖମା। କେତେ ଲେଖମା? 1। ଆର୍ ଧ୍ୟାନ ଦିଅ, ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ ନମ୍ବର ଅଛେ, ତ ଏନେ ଗୁଟେ ଜିରୋ ଦେମା। ବୁଝିଲ? ଆଉ ଗୁଟେ କ୍ୱେଶ୍ଚନ କରମା। 3.52, 3.52 ବଏଲେ ପଏଣ୍ଟକେ ଭୁଲେଇ ଯାଅ, କେତେ ଲେଖମା? 352 ଡିଭାଇଡେଡ ବାଇ 1 ଲେଖବ। ପଏଣ୍ଟ ପରେ କେତେଟା ନମ୍ବର ଅଛେ? ଦୁଇଟା, ବଏଲେ 1 ପରେ ଦୁଇଟା ଜିରୋ ଦେବ। କିଛି କଡ଼ା ଅଛେ? ତାରପରେ ଏଟା କେନ୍ତା କରମା? ନମ୍ବର ଯେନ୍ତା ଅଛେ ହେନ୍ତା ଲାଗା, 43246 ଡିଭାଇଡେଡ ବାଇ 1 ଲେଖଲି ମୁଇଁ। ପଏଣ୍ଟ ପରେ କେତେଟା ନମ୍ବର ଅଛେ ନା? ଚାରଟା, ବଏଲେ ଚାରଟା ଜିରୋ ଦେଇଦେବି। ଆଉ ଗୁଟେ କ୍ୱେଶ୍ଚନ କରମା। 0.00002। କାଁ କରବି? 2 ଲେଖବି, ଡିଭାଇଡ ଦେବି, 1 ଲେଖବି। ପଏଣ୍ଟ ପରେ କେତେ ନମ୍ବର ଅଛେ? ଛଅଟା ନମ୍ବର ଅଛେ। ପଏଣ୍ଟ ପରେ କେତେ ନମ୍ବର ଅଛେ? ଛଅଟା, ବଏଲେ ଛଅଟା ଜିରୋ ଦେବି। ବୁଝିଲ? ନେକ୍ସଟ ପଢ଼ମା place value of decimal. ଡେସିମାଲର କାଣା? Place value. Place value ଆଗନୁ ପଢ଼ିଛ, କାଣେ? 1, 10, 100, 1000, ଇଟା ତ ଜାନଛ। ତ ଦେଖ, ଇ ପଏଣ୍ଟର ଇଆଡ଼େ ହେଲା ହୋଲ ନମ୍ବର ବତେଇଛେ। ଇ ହୋଲ ନମ୍ବରର ପ୍ଲେସ୍ ଭ୍ୟାଲ୍ୟୁ କିଛି ପ୍ରୋବ୍ଲେମ ନାଇନ। ଇଟା 1 ପ୍ଲେସ୍ ଏ, ଇଟା 10 ଏ, ଇଟା 100 ଏ, ଇଟା 1000 ଏ, ଜାନଛ। ପଏଣ୍ଟର ସେ ଆଡ଼ର ପ୍ଲେସ୍ ଭ୍ୟାଲ୍ୟୁ ଶିଖମା। ବୁଝିଲା? ପଏଣ୍ଟର ସେ ଆଡ଼େ ପ୍ଲେସ୍ ଭ୍ୟାଲ୍ୟୁ କାଁ? ଇଟା 1 ମାନେ କାଣା? ଟେନ୍ଥ। ଇଟା କେତେ ପ୍ଲେସ୍ ଭ୍ୟାଲ୍ୟୁ ଏ? ଟେନ୍ଥ। ଟେନ୍ଥ ମାନେ କାଣା? 1/10। ତାପରେ ଇଟା 2ଟା ଅଛେ, 100 ପ୍ଲେସ୍ ଭ୍ୟାଲ୍ୟୁ କାଣା? 100। 100 ମାନେ କାଣା? 2/100। ଏଟା ଯେନ୍ 4 ପ୍ଲେସ୍ ଭ୍ୟାଲ୍ୟୁ ଅଛେ, ଏଟା କାଣା? ଥାଉଜେଣ୍ଡସ୍। କାଣା? 1/1000। ଏଟା ହେଲା 5 ଯେନ୍ ପ୍ଲେସ୍ ଭ୍ୟାଲ୍ୟୁ ଅଛେ, 5 ବାଇ, ଏଟା 10,000ର ପ୍ଲେସ୍ ଭ୍ୟାଲ୍ୟୁ। କେତେର? 10,000। ତ ଏଟା ପ୍ଲେସ୍ ଭ୍ୟାଲ୍ୟୁ ମାନେ କାଣା? ଏଟା ଯେନ୍ ଅଛେ 6243.1245। କେନ୍ତା କର୍ମା? 1000 ଥି 6 ଲେଖମା, 100 ଥି 2 ଲେଖମା, 10 ଥି 4 ଲେଖମା, ଆଉ 1 ଥି 3 ଲେଖମା। ଏଇନେ ପଏଣ୍ଟ ଦେମା। 1 ମାନେ କାଣା? 1/10। 2 ମାନେ କାଣା? 2/100। ତାରପରେ ଅଛେ 4, 4/1000, ଆଉ 5 ବାଇ 1000। ସତ୍ୟମ, ତୁଇ ଘରେ ଯାଉଛୁ ତ? ତୁଇ ପଲା, ନା ତ ଭିତରେ ଯା। ତାରପରେ ଆଉ ଗୁଟେ କ୍ୱେଶ୍ଚନ ଅଛେ, ଦେଖ, 4030.0345। ତ ଏଟା କେନ୍ତା ପ୍ଲେସ୍ ଭ୍ୟାଲ୍ୟୁ ଥି ରଖମା? ଦେଖ, କ୍ୱେଶ୍ଚନ ଅଛେ 4030.0345। ତ 4ଟା 1000 ପ୍ଲେସ୍ ଥି ଅଛେ ବଏଲେ 4 ଲେଖମା। 100 ପ୍ଲେସ୍ ଥି 0 ଅଛେ ବଏଲେ 0କେ ଲେଖମା, ନି ଲେଖଲେ ବି କିଛି ଅସୁବିଧା ନି ନ। 3କେ 10 ପ୍ଲେସ୍ ଥି ଲେଖମା। 1 ପ୍ଲେସ୍ ଥି କେତେ ଅଛେ? 0 ଅଛେ। ତ ଏନେ 0 ଲେଖଲେ ବି ଚଲବା, ନି ଲେଖଲେ ବି ଚଲବା। ତାପରେ ପଏଣ୍ଟ ଅଛେ, ପଏଣ୍ଟ ପରେ ଫାର୍ଷ୍ଟ ନମ୍ବର କେନ୍ଟା ଅଛେ? 0। ତ 0/10 ଲେଖମା, ଆଉ ନି ଲେଖଲେ ବି ଚଲବା। ତାପରେ ଅଛେ 3, 3 ମାନେ କାଣା? 3/100। ତାରପରେ ଅଛେ 4, 4 ମାନେ ହେଲା 4/1000। ଲାଷ୍ଟ ଅଛେ 5, ହେଲେ 5/10,000। ଆଜ୍ ଶିଖମା operation of decimal. Operation of decimal, operation ମାନେ ବୁଝଛ କାଣା ବୋ? ଅପରେସନ ମାନେ କାଟବାରଟା। ପ୍ଲସ୍ ମାଇନସ୍ ଇଣ୍ଟୁ ଡିଭିଜନକେ କହେସନ୍ ଅପରେସନ। ତ ଫାର୍ଷ୍ଟ ଶିଖମା ଏଡିସନ। ଏଡିସନ ମାନେ ପ୍ଲସ୍। ଡେସିମାଲ ମାନକର ପ୍ଲସ୍ କେନ୍ତା କରସନ୍ ଦେଖବ। ଯେନ୍ତା ପ୍ଲସ୍ କରସନ୍, ଇନେ ବି ହେନ୍ତା ପ୍ଲସ୍ କରସନ୍, ଅଲଗା କିଛି ପ୍ଲସ୍ କରା ନି ଯାଏ। ତମେ ଯେନ୍ତା ନମ୍ବର ମାନକର ପ୍ଲସ୍ ମାଇନସ୍ କରସ, ଇନେ ବି ହେନ୍ତା ପ୍ଲସ୍ ମାଇନସ୍ କରବାର ଏ, କିଛି ଅଲଗା ନି ନ। ବୁଝିହେଲା? ତ କ୍ୱେଶ୍ଚନ ଗୁଟେ ଯେ ଦେଖ, 2.42 ପ୍ଲସ୍ 18.342 ପ୍ଲସ୍ 0.121। ଏଟାକେ ପ୍ଲସ୍ କରି ଶିଖ। କେନ୍ତା ପ୍ଲସ୍ କର୍ମା ଦେଖ। ପ୍ଲସ୍ କରବାର୍ ଲାଗି ପହେଲା ଡେସିମାଲକେ ସଜେଇ ଲାଗ୍ସି। କାଁ କରି ଲାଗ୍ସି? ସଜେଇ ଲାଗ୍ସି, ଆରେଞ୍ଜ କରି ଲାଗ୍ସି। କେନ୍ତା ସଜାମା ହେଟା ଧ୍ୟାନ ଦେଖ। ମୁଇଁ କାଁ କହେଲି, ପହେଲାଟା ଯେନ୍ତା ଅଛେ ହେନ୍ତା ଲେଖଲି, 2.42। ତାରପରେ ଦେଖ, ପଏଣ୍ଟ ସଙ୍ଗେ ପଏଣ୍ଟକେ ମ୍ୟାଚ୍ କରବ। ଧ୍ୟାନ ଦିଅ, କାଁ କରବ? ପଏଣ୍ଟ ସାଙ୍ଗେ ପଏଣ୍ଟକେ ମ୍ୟାଚ୍ କର। ପଏଣ୍ଟଟା ଗୁଟେ ଲାଇନ ଥି ହେବାର କଥା, ବାକି ନମ୍ବରକେ ଏଆଡେ ସିଆଡେ ଯେନ୍ ଆଡେ ହେଲେ ଚଲବା। ତ ମୁଇଁ କାଁ କରଲି, 18.342, ଇ ପଏଣ୍ଟ ସଙ୍ଗେ ଇ ପଏଣ୍ଟ ମ୍ୟାଚ୍ ହେଲା କି ନି ହେଲା? ନମ୍ବରକେ ଇଆଡେ ଇଆଡେ ବାହାରିଛେ, ଇଆଡେ ଇଆଡେ ବାହାରିଲେ ନମ୍ବର ଚଲବା, ବାକି ପଏଣ୍ଟ ସଙ୍ଗେ ପଏଣ୍ଟ ମ୍ୟାଚ୍ ହେବାର କଥା। ତାପରେ କାଁ କଲି, 0.121। ତାପରେ ଏମାନକେ ପ୍ଲସ୍ କରବି। କେନ୍ତା କଲି ବୁଝଲ? ପହଲା ନମ୍ବରକେ ସଜେଇ କରି ଲେଖବ। କେନ୍ତା ସଜାବ? ଇ ପଏଣ୍ଟଟା ସବୁବେଲେ ମ୍ୟାଚ୍ ହେବାର କଥା, ପୁରା ଏକ ଲାଇନ ଥି ଥିବାର କଥା। ଇ ନମ୍ବର ସିଆଡେ ବାହାରି ଯାଉ, ଇ ନମ୍ବର ଇଆଡେ ବାହାରି ଯାଉ, ହେଥି କିଛି ମତଲବ ନି ନ, ଫରକ ନି ପଡ଼େ। ଖାଲି ପଏଣ୍ଟଟା ପଏଣ୍ଟ ସଙ୍ଗେ ମ୍ୟାଚ୍ ହେବାର କଥା। ସବୁ ପଏଣ୍ଟଟା ଗୁଟେ ଲାଇନ ଥି ଅଛେ। ଏଖେନ୍ ପ୍ଲସ୍ କର୍ମା, ଯେନ୍ତା ପ୍ଲସ୍ କରସନ୍ ହେନ୍ତା କର୍ମା। ଇଆଡୁ ପ୍ଲସ୍ କରସନ୍, 2 1 3, 4 2 6, 6 2 8, 4 3 7 1 8, ପଏଣ୍ଟକେ ପଏଣ୍ଟ ଦେଲି, 8 2 10 ହେସି, 0 ଲେଖଲି, 1 କ୍ୟାରି କରଲି, ଇ 1 ଆଉ ଇ 1 2। ବହୁତ ଇଜି ଅଛେ, ଯେନ୍ତା ପ୍ଲସ୍ କରସନ୍ ହେନ୍ତା କରବାରେ, ଖାଲି ପଏଣ୍ଟକେ ପଏଣ୍ଟ ସଙ୍ଗେ ମ୍ୟାଚ୍ କରାବାର ଅଛେ ଆମକେ। ବାକି ଗୁଟେ ନମ୍ବର ଇଆଡେ ବାହାରି ଯାଉ, ଗୁଟେ ନମ୍ବର ସିଆଡେ ବାହାରି ଯାଉ, ଗୁଟେ ତମର ଘର ବାହାର ଦି ଭାଗି ଦଉ, ଗୁଟେ ନମ୍ବର ଗୁଟେ ତମର ପାକିସ୍ତାନ ଭାଗି ଦଉ, ଚଲବା। ପଏଣ୍ଟ ସଙ୍ଗେ ପଏଣ୍ଟ ମ୍ୟାଚ୍ କରାବାର ଅଛେ। ତାରପରେ 12.32 ପ୍ଲସ୍ 19.124 ପ୍ଲସ୍ 0.0248, ଇଟା କେନ୍ତା ପ୍ଲସ୍ କର୍ମା? ନମ୍ବରକେ ପହଲା ସଜାମା। ମୁଇଁ କାଁ କଲି, 12.32 ଲେଖଲି, ତାପରେ ପଏଣ୍ଟକେ ପଏଣ୍ଟ ସଙ୍ଗେ ମ୍ୟାଚ୍ କରାବି, 19.124 ପ୍ଲସ୍ 0.0248। ନମ୍ବର ମାନକେ ପହଲା ସଜେଇ ଦେଲି। କେନ୍ତା ସଜାଲି? ଇ ପଏଣ୍ଟଟା ସବୁବେଲେ ଆଲାଇନ୍ ହେବାର କଥା। ଆଲାଇନ୍ ମାନେ ଗୁଟେ ସରଲ ରେଖା ଥି ହେବାର କଥା। ବାକି ନମ୍ବର ଗୁଟା ଇଆଡେ ସିଆଡେ ହେଲେ ଚଲବା। ବୁଝି ହେଲା? ଏଖେନ୍ 8 କିଛି ନ ବେଲେ 8 ଲେଖମା। 4 4 8, 2 2 4, 4 2 6, 4 1 3, ପଏଣ୍ଟକେ ପଏଣ୍ଟ ଦେଲି। 9 ପ୍ଲସ୍ 2 11, 11 ଥି 1 ଲେଖଲି, 1 କ୍ୟାରି କରଲି। 1 1 2 ଆଉ 1 3। ତ ଏଟା କେତେ ହେଇଗଲା? 31.4688। ବୁଝିଲ? ଆଉ ଗୁଟେ ନମ୍ବର କର୍ମା, ଦେଖ, 12.42 ପ୍ଲସ୍ 18, ଇଟା କେନ୍ତା ପ୍ଲସ୍ କର୍ମା? ଇଟାକେ ବି ସଜାମା। ଦେଖ, ଧ୍ୟାନ ଦିଅ, 12.42 ପ୍ଲସ୍, ମୁଇଁ କାଁ କହିଥିଲି କାଲ୍ କ୍ଲାସ୍ ଥି କାଁ କହିଥିଲି? 18, 19, 1, 2 ଯାହା ଅଛେ ତାର ପଦୀ ପଏଣ୍ଟ ଦେଇକରି ଯେତେଟା ଜିରୋ ଲଗାଲେ ବି ଚଲବା। ତ ମୁଇଁ କାଁ କରବି? ପଏଣ୍ଟ ସଙ୍ଗେ ପଏଣ୍ଟ ମ୍ୟାଚ୍ କରାବାର୍ ଲାଗି 18.00 ଲେଖଲେ ବି ଚଲବା କି ନି ଚଲେ? 18.00ଟା ବି 18 ଆଏ କି ନୁହେଁ? ବତେଇଥିଲି ଆଗରୁ। ଏଖେନଟାକେ ପ୍ଲସ୍ କରିଦେବି। 42 କେ 42 ଲେଖମା, 2 ପ୍ଲସ୍ 0 2, 4 ପ୍ଲସ୍ 0 4, 8 2 କେତେ ହେବା? 10। 10 ରେ 0 କେ ଲେଖବି, 1 କେ କ୍ୟାରି କରବି, 1 1 2 ଆଉ 1 3, 131.45। ଇ 25 କେ କାଁ କରିବି ମୁଇଁ? 25.00 ବନେଇ ପାରବି କି ନି ପାରେ? କାଲ୍ ବତେଇଥିଲି। ତ ଏଟାକେ ପ୍ଲସ୍ କରିଦେମା। 45ଟା 45 ଯେନ୍ତା ହେବା ହେନ୍ତା ଅଛେ। 5 1 6, 3 2 5, 1 କେ 1। ବୁଝି ହେଲା? ପ୍ଲସ୍ ଥି କିଛି ପଢ଼ା ଅଛେ? ଲେଖ ଏଟା। ସବଷ୍ଟ୍ରାକ୍ସନ୍, ସବଷ୍ଟ୍ରାକ୍ସନ୍ କହେସନ୍, ହେଲା? ସବଷ୍ଟ୍ରାକ୍ସନ୍ ନି କହିଦେବ ନ। କିଶୋର ସାର୍ ହେନ୍ତା କହିଥିଲେ କହିଲେ ସରଲା ଲାଷ୍ଟ। ହେନ୍ତା ପଢ଼ଉଛେ ତମର ମାଷ୍ଟର, ଗଲତ ସଲତ ପଢ଼ଉଛେ କହିଲେ। ସବଟ୍ରାକ୍ସନଟା ବି ହେନ୍ତା ହେ, ପ୍ଲସ୍ ଯେନ୍ତା କରବ ମାଇନସ୍ ହେନ୍ତା କରବ। କିଛି ଅଲଗା ନା, ଖାଲି ମାଇନସ୍ କରବାର ଅଛି। ଯେନ୍ତା କରବ ହେନ୍ତା କରବ ମାନେ କାଣା, ପ୍ଲସ୍ ନି ମାରିଦେବ ନ ମାଇନସ୍ କେ। ଆପଣ ତ କହିଥିଲେ ସାର୍ ଯେନ୍ତା କରବାର ଅଛି ହେନ୍ତା କରବାର ଅଛି ବୋଇଲେ ସରଲା କଥା। ମାଇନସ୍ ହିଁ କରବ, ବାକି ପ୍ଲସ୍ ବାକି ରହେସି। ଯେନ୍ତା କି ଦେଖ, 24.32 ମାଇନସ୍ 8.45। ସଜାବ, ଆଲାଇନ୍ କରବ ପଏଣ୍ଟ କେ ପଏଣ୍ଟ ସଙ୍ଗେ। ଆଲାଇନ୍ ମାନେ ପଏଣ୍ଟଟା ପଏଣ୍ଟ ସଙ୍ଗେ କେନ୍ତା ତଲେ ରହେବା ହେଟା ଧ୍ୟାନ ଦେବ। 8.45। ଯେନ୍ତା ମାଇନସ୍ କରସନ୍ ସେନ୍ତା କରବ। 2 ରୁ 5 ଯିବା ନି ଯାଏ, ଇନେ 12 ପାଲା, 12 ରୁ 5 ଗଲେ କେତେ ହେବା? 7 ହେବା କି ନି ହେ? ତାପରେ ଇନେ ନେଇ ଯାଇଛେଁ ଗୁଟେ ଉଧାର, ଇନେ ବଚଲା 2, 2 ନୁ 4 ନି ଯାଏ, ଫେର୍ ଆନମା ଗୁଟେ ନମ୍ବର 1, ବେଲେ ଇନେ ହେଇଯିବା 12, 12 ନୁ 4 ଗଲେ 8। ଇନେ ଏଖେନ୍ ଉଧାର ନେଇ ଯାଇଛେଁ ବେଲେ ଇନେ କେତେ ବଚଲା ବୋ? 3, 3 ନୁ 8 ନି ଯାଏ, ବେଲେ କେତେ ହେବା? 13, 13 ନୁ 8 ଗଲେ 5, ଆଉ ଇନେ ବଚଲା କେତେ? 1 ନୁ ଇଆଡ଼େ ନେଇ ଯାଇଛେଁ, 2 ନୁ ଗୁଟେ ଇଆଡ଼େ ଉଧାର ନେଇ ଯାଇଛେଁ, ବଚଲା କେତେ? 1। 19.45 ମାଇନସ୍, ଧ୍ୟାନ ଦେବେ, 12.873। ଧ୍ୟାନ ଦିଅ। ସଜାମା ପହଲା 19.45, ପଏଣ୍ଟ ସଙ୍ଗେ ପଏଣ୍ଟ କେ ମ୍ୟାଚ୍ କରାମା, 12.873। ଧ୍ୟାନ ଦିଅ ଇଆଡ଼େ। ପ୍ଲସ୍ କରୁଥିଲା ବେଲେ ଇନେ ଖାଲି ଜାଗା ଥିଲେ ବି ଫରକ ନି ପଡୁଥିଲା, 3 କେ 3 ଲେଖି ଦଉଥିଲା ପ୍ଲସ୍ ଥି। ଲେକିନ୍ ମାଇନସ୍ କରଲା ବେଲେ ଇନେ ଯଦି ଖାଲି ଜାଗା ଅଛେ, ଉପରର କଥା କହୁଛେଁ, ଉପରର ନମ୍ବର ଥି ଯଦି ଖାଲି ଜାଗା ଅଛେ ବେଲେ ହମକେ ପ୍ରୋବ୍ଲେମ ହେବା। ତ ଇ ଖାଲି ଜାଗା ମୁଇଁ ଜିରୋ ଥି ଭର୍ତ୍ତି କରଲେ ହେବା କି ନି ହେ? ମୁଇଁ ବତେଇଛେଁ, ପଏଣ୍ଟର ପଦି ଯେତେଟା ଜିରୋ ଲଗାଲେ ବି ସେଇ ନମ୍ବର ସଙ୍ଗେ ସମାନ ହେ। ତ ଇନେ ମୁଇଁ କାଁ କରିଦେଲି? ଜିରୋ ଗୁଟେ ଏକ୍ସଟ୍ରା ଡାଲ ଦେଲି। ଜିରୋ ଏକ୍ସଟ୍ରା ଡାଲଲେ ବି 19.450 ଟା କିଛି ଚେଞ୍ଜ ନି ହଏ, ବୁଝଲ? ତାରପରେ କାଁ କରବି? ମାଇନସ୍ କରବି। ଇ ଜିରୋ ନୁ 3 ଯିବା ନି ଯାଏ। ମୁଇଁ କାଁ ଆନଲି? 1 ଉଧାର ଆନଲି, କେତେ ହେବା? 10। 10 ନୁ 3 ଗଲେ କେତେ ହେବା? 7। ତାପରେ ନେ କେତେ ବଞ୍ଚଲା? 4। 4 ନୁ 7 ଯିବା ନି ଯାଏ, ଫେର୍ ଇନୁ ଇ 4 ନୁ ଫେର୍ ଇନକେ ଉଧାର ଆନବି 1, 14 ହେବା। 14 ନୁ 7 ଗଲେ 7। ତାପରେ ଇନେ ବଞ୍ଚବା କେତେ? 3। 3 ନୁ 8 ନି ଯାଏ, ଫେର୍ ଇନୁ ଫେର୍ ଉଧାର ଆନବି, 13 ନୁ 8 ଗଲେ 5। ଇନେ କେତେ ହେଇଯିବା? 8। 8 ନୁ 2 ଗଲେ 6, ଆଉ 1 ନୁ 1 ଗଲେ 0। 12.45 ମାଇନସ୍ 8। ଇଟା କେନ୍ତା କର୍ମା? ଦେଖ, ମୁଇଁ କାଁ କରଲି? 12.45 କରଲି, ଆଉ 8 କେ ମୁଇଁ କାଁ କରଲି? 8.00 ଲେଖି ପାରବେ କି ନି ପାରେ? ବତେଇଛେଁ କେନ୍ତା କରସନ୍ ଯେ ଇଟା। ତ 5 ନୁ 0 ଗଲେ 5 ହେସି, 4 ନୁ 0 ଗଲେ 4 ହେସି, ଆର୍ 12 ନୁ 8 ଗଲେ କେତେ ହେବା? 4। ଆଉ ଗୁଟେ ନମ୍ବର କର୍ମା, 12 ମାଇନସ୍ 9.34। ଇଟା କେନ୍ତା କର୍ମା? ଦେଖ, ଇନେ ପଏଣ୍ଟ ଅଛେ, ଲେକିନ୍ ଇନେ ଗୁଟେ ହୋଲ ନମ୍ବର ଅଛେ, ଗୁଟା ନମ୍ବର ବେଲେ ମୁଇଁ 12 କେ ବି ଗୁଟେ ପଏଣ୍ଟ ବନେଇଦେବି। 12 ମାନେ କାଣା? 12.00 ମାଇନସ୍ 9.34। ଧ୍ୟାନ ଦିଅ। ତ 0 ନୁ 4 ନି ଯାଏ, 0 ନୁ 4 ନି ଯାଏ ବେଲେ ମୁଇଁ କାଁ କରବି? ଇନୁ 1 ଉଧାର ଆନବି, ଇଟା ବନିଗଲା 10। 10 ନୁ ଫେର୍ ଇନକେ ଉଧାର ଆନବି, 10 ନୁ 4 ଗଲେ 6। ଇନେ ବଞ୍ଚଲା କେତେ? 9। 9 ନୁ 3 ଗଲେ 6 ପଏଣ୍ଟ। ଇନେ ହେଇଗଲା କେତେ? 1 ନେଇ ଯାଇଛେ ବେଲେ ଇନେ 11 ହେଇଯିବା। 11 ନୁ 9 ଗଲେ କେତେ ହେସି? 2। ନେକ୍ସଟ ଶିଖମା ମଲ୍ଟିପ୍ଲିକେସନ ଅଫ ଡେସିମାଲ। ଏଡିସନ ସବଟ୍ରାକ୍ସନ ଭଲସେ ଶିଖଲ। ଏଖେନ୍ ଦେଖମା ମଲ୍ଟିପ୍ଲିକେସନ। ମଲ୍ଟିପ୍ଲିକେସନ ବି ବହୁତ ଇଜି ହେ। ଯେନ୍ତା ଇଣ୍ଟୁ କରସ, ହେନେ ବି ଏନ୍ତା ଇଣ୍ଟୁ କରବାର ହେ। ପଏଣ୍ଟ କେ ଖାଲି ଧ୍ୟାନ ଭୁଲେଇ ଯିବ, ପଏଣ୍ଟ ଅଛେ କହି ନି ଧ୍ୟାନ ଦେବ। ଯେନ୍ତା କି ଦେଖ, 12.04 ଇଣ୍ଟୁ 8.2। କେତେ ଅଛେ କ୍ୱେଶ୍ଚନ? 12.04 ଇଣ୍ଟୁ 8.2। ତ ମୁଇଁ ପଏଣ୍ଟ କେ ଛାଡ଼ି ଦଉଛେଁ, ମୁଇଁ 12.04 କେ 12.04 ଲେଖୁଛେଁ, ଆଉ 8.2 କେ 82 ଲେଖି ଦଉଛେଁ। ଇ ଦୁଇଟାକେ ମୁଇଁ ଏଖେନ୍ ଇଣ୍ଟୁ କରବି, ବୁଝଲ? 2 4 ଯା 8, 2 0 ଯା 0, 2 2 ଯା 4, 2 1 ଯା 2। ଗୁଟେ ପ୍ଲେସ୍ ଛାଡ଼ିଦେମା, 8 4 ଯା 32, 32 ଥି 2 ଲେଖବି ଆଉ 3 କେ କ୍ୟାରି କରବି। 8 0 ଯା 0 ଆଉ ଇ 3 କେ ଇନେ ଲେଖିଦେବି। 8 2 ଯା 16, 16 ର 6 ଲେଖବି, 1 କେ କ୍ୟାରି କରବି। 8 1 ଯା 8, 1, 9। ଏଖେନ୍ ପ୍ଲସ୍ କରିଦେଲି। 8, 2, 2 ଆଉ 0 ହେବା 2, 4 3 7, 6 2 8 ଆଉ 9। ଇଣ୍ଟୁ କରି ତ ଜାନଛ ନା, ଏଟା କାଣା ବତାବି? ତ ଫିର୍ ଇଣ୍ଟୁ, ପ୍ଲସ୍, ମାଇନସ୍ ଶିଖାଲେ ସରଲା କଥା, 1 2 ପଢ଼ି ଲାଗବା। ଯେନ୍ତା ଇଣ୍ଟୁ କରବାର କଥା ହେନ୍ତା କରିଦେଲି ମୁଇଁ। ପଏଣ୍ଟ କେନ୍ତା ଦେମା ଦେଖ, ଇନେ ଧ୍ୟାନ ଦିଅ ବୋ। ଇଣ୍ଟୁ ତ କରିଦେଲା, ପଏଣ୍ଟ କେନ୍ତା ଦେମା ହେଟା ଧ୍ୟାନ ଦିଅ। ପଏଣ୍ଟ କେନ୍ତା ଦେମା ଦେଖ, ଇଆଡ଼େ ଧ୍ୟାନ ଦିଅ ସଭେ। ଇଟା ପଏଣ୍ଟ ହେ, ଇଟା ବି ପଏଣ୍ଟ ହେ। ଇ ପଏଣ୍ଟ ପରେ କେତେଟା ନମ୍ବର ଅଛେ? ଦୁଇଟା। ଆର୍ ଇ ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ। ତ ଇନେ ପଏଣ୍ଟ ପରେ ଦୁଇଟା ନମ୍ବର ଅଛେ, ଇନେ ଗୁଟେ ନମ୍ବର। ଟୋଟାଲ କେତେଟା ନମ୍ବର ହେଇଗଲା? 2, 1, 3। ବେଲେ ଇ ସାଇଡ୍ ଆଡ଼ୁ ତିନିଟା ନମ୍ବର ଛାଡ଼ିକରି ପଏଣ୍ଟ ଦେମା। 1, 2, 3, ଇନେ ପଏଣ୍ଟ ଆଇବା। ବୁଝଲ? କିଛି ଅଛି ନି ନ। ଯେନ୍ତା ଇଣ୍ଟୁ କରସୁନ୍ ହେନ୍ତା ଅଛି। ଆଉ ଗୁଟେ କ୍ୱେଶ୍ଚନ କର୍ମା ଦେଖ, 12.4 ଇଣ୍ଟୁ 0.008। ତ 12.4 କେ 124 ଲେଖଲି, ଆଉ 0.008 କେ 8 ହିଁ ହେ। ଇ ଦୁଇଟାକେ ଇଣ୍ଟୁ କରବି। 8 4 ଯା 32, 2 ଲେଖଲି, 3 କ୍ୟାରି କରଲି, 8 2 ଯା 16, 16 ଆଉ 3 19, 19 ଥି 9 ଲେଖଲି, 1 କ୍ୟାରି କରଲି, 8 1 ଯା 8, 8 1 9। ଯେନ୍ତା ଇଣ୍ଟୁ କରସନ୍ ହେନ୍ତା କରବି। ତାପରେ ଦେଖ ପଏଣ୍ଟ କେନ୍ତା ଦେବି। ତାର ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ, ଆଉ ତାର ପରେ ତିନିଟା, ବେଲେ ଟୋଟାଲ କେତେ ହେଇଗଲା? ଚାରଟା। ବେଲେ ଚାରଟା ନମ୍ବର ଛାଡ଼ି କରି ପଏଣ୍ଟ ଦେବି, 1, 2, 3, ଆଉ ଗୁଟେ ନିନ ବେଲେ ଜବରଦସ୍ତି 0 ବସାମା ଆଉ ପଏଣ୍ଟ ଦେମା। ବତେଇଛେ। ନେକ୍ସଟ ଦେଖମା କାଣା? ଡିଭିଜନ। ଧ୍ୟାନ ଦିଅ, ଇ ଡିଭିଜନ ଥି ବହୁତ ସାରା ଲୋକ ଫସି ଯିସନ୍। ଡିଭିଜନଟା ପୁରା କେଚ୍ କେଚ୍ କରିଦେସି। ତ ମୁଇଁ ଦୁଇ ତିନିଟା ଜିନିଷ ବତାବି, ସେ ଜିନିଷ କେ ଧ୍ୟାନ ଦେବ, ଡିଭିଜନ ଆରାମ ସେ। କ୍ୱେଶ୍ଚନ ଦେଖ। 2.5 ଡିଭାଇଡେଡ ବାଇ 0.5। ବହୁତ ସାରା ମେଥଡ ରେ ଡିଭିଜନ ହେସି, ମୁଇଁ ତମକେ ସିମ୍ପଲ ମେଥଡ ବତେଇ ଦଉଛେ। 2.5 ମାନେ କାଣା? 25 ବାଇ 10 ହେ। ଆର୍ 0.5 ମାନେ କାଣା? 5 ବାଇ 10 ହେ। ଏଖେନଟା ଫ୍ରାକ୍ସନ ବନଲା କି ନି ବନଲା? ଫ୍ରାକ୍ସନ ର କେନ୍ତା ଡିଭିଜନ ହେସି ଜାନଛ? ଉଲ୍ଟେଇ ଦେସନ୍। ଏଟାକେ 25 ବାଇ 10 ଲେଖମା, ଆଉ ଡିଭିଜନଟା ଇଣ୍ଟୁ ହେଇଯିବା, ଏଟାକେ ଉଲ୍ଟେଇ ଦେମା। ଏଖେନ ଇ 10, ଇ 10 କଟଲା, 5 5 ଯା 25, ତ ଆନ୍ସର କେତେ ହେଲା? 5। ବୁଝିଲ? ଆଉ ଗୁଟେ ନମ୍ବର କର୍ମା। ଧ୍ୟାନ ଦେବେ, 12 ବାଇ 10 କରଲି, ଡିଭାଇଡେଡ ବାଇ 4 ବାଇ 10, କେନ୍ତା ହେଲା ତ ବତେଇଛେଁ କାଲିର କ୍ଲାସ୍ ଥି। ଏଖେନଟା ଫ୍ରାକ୍ସନ ହେଇଗଲା ବେଲେ 12 ବାଇ 10 ଲେଖଲି, ଡିଭିଜନଟା ଇଣ୍ଟୁ ହେଇଗଲା, ଏଟା ଉଲ୍ଟି ଯିବା, 10 ବାଇ 4। କଟଲା, 10 10, 4 3 ଯା, 3 ବଞ୍ଚଲା। ତ ଇନେ ଗୁଟେ ଧ୍ୟାନ ଦିଅ, ସଭେ ଧ୍ୟାନ ଦିଅ। ପଏଣ୍ଟ ପରେ କେତେ ନମ୍ବର ଅଛେ? ଇତାର ପଏଣ୍ଟ ପରେ କେତେ ନମ୍ବର ଅଛେ? ଯେତେବେଲେ ପଏଣ୍ଟ ପରେ ସମାନ ସମାନ ନମ୍ବର ଥିବା, ଆଉ ପଏଣ୍ଟ ନି ରହେ ସେଥି, କେନ୍ଥି ନି ରହେ? ସେ ଡିଭିଜନ କରଲେ ଆଉ ପଏଣ୍ଟ ନି ରହେ, ପଏଣ୍ଟ ବାହାରଲା ବେଲେ କାଁ? ଏଥିରେ ପଏଣ୍ଟ ବାହାରଲା। ତ ତମେ ଡାଇରେକ୍ଟ ଡିଭିଜନ କରଲେ ବି ଚଲବା, 25 ଡିଭାଇଡେଡ ବାଇ 5, 5 ହେବା ଏନ୍ତା, ଇତାର ଆନ୍ସର। ତମେ ତ ଜାନଲ ନ, ପଏଣ୍ଟ ପରେ ସମାନ ନମ୍ବର ଅଛେ, ଇନେ ପଏଣ୍ଟ ପରେ ଗୁଟେ ଅଛେ, ଇନେ ପଏଣ୍ଟ ପରେ ଗୁଟେ, ସେ ପଏଣ୍ଟର ଭ୍ୟାଲ୍ୟୁ ନି ରହେ। କେତେ ବାହାରବା? ଡାଇରେକ୍ଟ ଡିଭିଜନ କର, 5 ବାହାରବା। ଆଉ ଗୁଟେ କ୍ୱେଶ୍ଚନ କରୁଛେଁ। ଇଟା କେନ୍ତା କରବି ଦେଖ, ପଏଣ୍ଟ ପରେ କେତେ ନମ୍ବର ଅଛେ? ଦୁଇଟା। ଏଇ ପଏଣ୍ଟ ପରେ ଦୁଇଟା, ବେଲେ ପଏଣ୍ଟର କିଛି ଭ୍ୟାଲ୍ୟୁ ନି ରହେ, କଟିଯିବା। ତଲେ 100 100, ସରି, ହଁ, 100 100 ହେବା, କଟିଯିବା ସବୁ। ବେଲେ ମୁଇଁ ଡାଇରେକ୍ଟ 125 ବାଇ 5 କରି ପାରବି। 25 ପଞ୍ଚେ 125 ହେସି। ବେଲେ ଆନ୍ସର କେତେ ବାହାରବା? 25। 2.5 divided by 0.005। ଦେଖ, ଧ୍ୟାନ ଦିଅ। ଇଟା କେତେଟା ଅଛି? ପଏଣ୍ଟ ପରେ କେତେଟା ନମ୍ବର ଅଛି? ପଏଣ୍ଟ ପରେ ଗୁଟେ ନମ୍ବର ଅଛି। ଇତାର ପଏଣ୍ଟ ପରେ କେତେଟା ନମ୍ବର ଅଛି? ତିନଟା। କେତେଟା ନମ୍ବର ଅଛି? ତିନଟା। ତ ଦେଖ, କେତେଟା ଏତକା ନମ୍ବର ଅଛି ନେବ? ଇନେ ଗୁଟେ ଅଛି, ଇନେ ତିନଟା ଅଛି, ମାନେ ଇତାର ନୁ କେତେ ଏତକା ଅଛି? ଦୁଇଟା ନମ୍ବର ଏତକା ଅଛି କି ନିନ? ଅଛେ ତ? ଦୁଇଟା ନମ୍ବର ଏତକା ଅଛି କି ନିନ? ଭଲସେ ଧ୍ୟାନ ଦିଅ। ଇନେ ପଏଣ୍ଟ ପରେ ଗୁଟେ ନମ୍ବର ଅଛେ ବେଲେ 1 ଲେଖଲି, ଇନେ ପଏଣ୍ଟ ପରେ ତିନଟା ନମ୍ବର ଅଛେ ବେଲେ 3 ଲେଖଲି। ତ କେତେଟା ବେଶୀ ନମ୍ବର ଅଛେ ଇନେ? ଦୁଇଟା। ତ କେନ୍ତା କରବ ଦେଖ, 25 ଡିଭାଇଡେଡ ବାଇ 5 କରବ, କେତେ ହେବା? 5 ହେବା କି ନି ହେ? ଇଟାକେ କେତେ ଭାବ? 25 ଭାବ, 25, ଇଟାକେ କେତେ ଭାବ? 5 ଭାବ। 25 ଡିଭାଇଡେଡ ବାଇ 5 କେତେ ହେବା? 5। କେତେଟା ଜାଦା ନମ୍ବର ଅଛେ? ଦୁଇଟା ଜିରୋ ଇନେ ବସେଇ ଦିଅ। ଏତ୍କି ହରଣ କଲେ ଏତ୍କି ହିଁ ବାହାରବା। କର ଦେଖମା, ଦେଖ, ବତଉଛେଁ। 2.5 ମାନେ କାଣା? 25 ବାଇ 10। ଇଟା 5 ବାଇ 1000 ହେ କି ନୁହେ? ଦେଖ, 25 ବାଇ 10, ଡିଭିଜନଟା ଇଣ୍ଟୁ ହେଇଯିବା, 1000 ବାଇ 5 ଉଲ୍ଟି ଯିବା, ହେ କି ନୁହେ? ଇ ଗୁଟେ ଜିରୋ, ଇ ଗୁଟେ ଜିରୋ କଟଲା, 5 5 ଯା 25, ବଚଲା କେତେ? 5 ଇଣ୍ଟୁ 100, 500। ହେଲା କି ନି ହେଲା? ହଁ କି ନାଇଁ? ଆଉ ଗୁଟେ ନମ୍ବର କର୍ମା, ଦେଖ। ଇ ମେଥଡ ଥି ପହଲା କରୁଁ, ଧ୍ୟାନ ଦିଅ, ପଛେ ଲେଖବ। ଇ ମେଥଡ ଥି କହିଲୁ, ତାପରେ ସେ ମେଥଡ ଥି କର୍ମା। ଇନେ ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ। ଇନେ ପଏଣ୍ଟ ପରେ କେତେଟା ନମ୍ବର ଅଛେ? ପାଞ୍ଚଟା। ତ କେତେ ବେଶୀ ନମ୍ବର ଅଛେ ବୋ? ଚାରଟା ବେଶୀ ନମ୍ବର ଅଛେ କି ନ? ତ ମୁଇଁ କାଁ କରଲି? 12 ଡିଭାଇଡେଡ ବାଇ 4 କରଲି। 12 ଡିଭାଇଡେଡ ବାଇ 4 କେତେ ହେବା? 3। ଆର୍ କେତେଟା ଜାଦା ନମ୍ବର ଅଛେ? ଚାରଟା ଜିରୋ ବସାବି। କରି ଦେଖ, ହେବା କି ନି ହେ? 1.2ଟା 12 ବାଇ 10 ଡିଭାଇଡେଡ ବାଇ, ଇଟା କେତେ ହେବା? 4 ବାଇ 1 ଲାଖ। ହେବା କି ନି ହେ? ତ ଦେଖ, 12 ବାଇ 10 କରଲି, ଇଣ୍ଟୁଟା, ସରି, ଡିଭିଜନଟା ଇଣ୍ଟୁ ହେଇଯିବା, ଆର୍ ଇଟା ଉଲ୍ଟି ଯିବା। ଇ ଗୁଟେ ଜିରୋ, ଇ ଗୁଟେ ଜିରୋ କଟଲା, 4 3 ଯା 12, 3 ଇଣ୍ଟୁ 1, 2, 3, 4। ବୁଝି ପାରଲ କି ନି ପାରଲ? ଜିନିଷକେ ଅବଜର୍ଭ କରି କରି ପଢ଼ବ, ଧ୍ୟାନ ଦେବ। ପଢ଼ଲା ସୁରେ ପଢ଼ଲେ କିଛି କାମ ନି ଦିଏ। ଧ୍ୟାନ ଦେବ ବୋଲେ ବହୁତ କିଛି ନିଜେ ବି ଶିଖବ। ଏନ୍ତା ଏନ୍ତା ଜିନିଷ ଅଛେ ଆମର ଟିଚର ଆମକେ ନି ବତେଇ, ଲେକିନ ଆମେ କାଁ କଲୁ, ଧୀରେ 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 ପଢ଼ି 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 ସେ ଜିନିଷକେ ଅବଜର୍ଭ କରି କରି ଶିଖି ଗଲୁ। ଏଖେନ୍ କେନ୍ତା ନମ୍ବର କର୍ମା? ଇ ଆଡ଼େ ଜାଦା, ପଏଣ୍ଟ ପରେ ଜାଦା ନମ୍ବର ଥିବା, ଆଡ଼େ କମ୍ ନମ୍ବର ଥିବା। ପଏଣ୍ଟ ପରେ କେତେଟା ନମ୍ବର ଅଛେ ବୋ? ଦୁଇଟା। ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ ନମ୍ବର ଅଛେ କି ନି ନ? ତ ଇ ଆଡ଼େ ଜାଦା ନମ୍ବର ଅଛେ, କେତେଟା ଜାଦା ନମ୍ବର ଅଛେ? ଗୁଟେ ଅଛେ କି ନି ନ ବୋ? ତ ଡାଇରେକ୍ଟ ଡିଭିଜନ କର୍ମା, 25 ଡିଭାଇଡେଡ ବାଇ 5 କେତେ ହେବା? 5। ଇଆଡ଼େ କେତେଟା ନମ୍ବର ଅଛେ? ଗୁଟେ ଜାଦା ନମ୍ବର ଅଛେ, ବେଲେ ଗୁଟେ ନମ୍ବର ଛାଡ଼ି କରି ଇ ଆଡ଼ୁ ଗୁଟେ ନମ୍ବର ଛାଡ଼ି କରି ଇନେ ପଏଣ୍ଟ ଦେମା। ବୁଝଲ? ଏଟାକେ ଭେରିଫାଏ କରୁ ସେ ମେଥଡ ଥି। 0.25 ମାନେ 25 ବାଇ 100 ଡିଭାଇଡେଡ ବାଇ 0.5 ମାନେ 5 ବାଇ 10। ତ 25 ବାଇ 100, ଡିଭିଜନଟା ଇଣ୍ଟୁ ହେଇଯିବା, 10 ବାଇ 5। ଇ ଜିରୋ, ଇ ଜିରୋ କଟଲା, 5 5 ଯା। ତ ହେଲା କେତେ? 5 ବାଇ 10। ତ 5 ବାଇ 10ଟା କେତେ? 0.5 ଆଏ କି ନୁହେଁ? ଦୁହି ମେଥଡ ଥି କରଲା, ସେମ୍ ବାହାରଲା କି ନି ବାହାରଲା? ଆଉ ଗୁଟେ ନମ୍ବର କର୍ମା। ପଏଣ୍ଟ ପରେ କେତେଟା ନମ୍ବର ଅଛେ? ଚାରଟା। ପଏଣ୍ଟ ପରେ କେତେଟା ନମ୍ବର ଅଛେ? ଗୁଟେ। ତ କେତେଟା ବେଶୀ ଅଛେ ବୋ? ତିନଟା ନମ୍ବର ବେଶୀ ଅଛେ ପଏଣ୍ଟ ପରେ ନେ, ଆଏ କି ନୁହେଁ? ତ କେନ୍ତା କର୍ମା? ଡାଇରେକ୍ଟ ଡିଭିଜନ କର୍ମା। 25 ଡିଭାଇଡେଡ ବାଇ 5 କେତେ ହେବା? 25 ଡିଭାଇଡେଡ ବାଇ 5 କର୍ମା, ଡାଇରେକ୍ଟ 5 ହେବା। କେତେଟା ନମ୍ବର ପରେ ପଏଣ୍ଟ ଦେମା? ତିନଟା। ବେଲେ ଇନେ ତ ଗୁଟେ ଅଛେ, ଆଉ ଦୁଇଟା ବନୁ, ଜବରଦସ୍ତି ଇନେ ପଏଣ୍ଟ ଦେଇଦଉ। ତ ଇନୁ କାଣା ଶିଖଲା? ଯଦି ସେ ଆଡ଼େ ଜାଦା ନମ୍ବର ଥିବା ବେଲେ ପଦି ଜିରୋ ଲଗାମା, ଆଉ ଇଆଡ଼େ ଜାଦା ନମ୍ବର ଥିବା ବେଲେ ଇଆଡ଼େ ଛାଡ଼ି କରି, ମାନେ ଲେଫ୍ଟ ଆଡ଼ୁ ଛାଡ଼ି କରି ଇଆଡ଼େ ପଏଣ୍ଟ ଦେମା। ବୁଝିଲ? ଆଉ ଗୁଟେ ନମ୍ବର କରୁଁ। ଇଟା ଦେଖ, ତାର ମାନେ କାଣା? 12 ଡିଭାଇଡେଡ୍ ବାଇ 3 କେତେ ବାହାରବା? 4। କେତେ ବାହାରବା? ଜାଣିଛ, 4 ବାହାରବା। ଲେକିନ୍ କେନ୍ତା କର୍ମା ଦେଖ, ଇନା ପଏଣ୍ଟ ପରେ କେତେଟା ନମ୍ବର ଅଛେ? ପାଞ୍ଚଟା ନମ୍ବର ଅଛେ କି ନ? ଇଆଡ଼େ ପଏଣ୍ଟ ପରେ କେତେଟା ନମ୍ବର ଅଛେ? ତିନଟା ନମ୍ବର ଅଛେ କି ନ ବୋ? ତ ଇଆଡ଼େ କେତେ ଜାଦା ନମ୍ବର ଅଛେ? ଦୁଇଟା ନମ୍ବର ବେଶୀ ଅଛେ। ବେଲେ ଡିଭାଇଡ କଲେ କେତେ ବା? 12 ଡିଭାଇଡେଡ୍ ବାଇ 3, 4। ଆର୍ ପଏଣ୍ଟ କେନ୍ତା ଦେମା? ସେ ଆଡ଼ୁ ଦୁଇଟା ଘର ଛାଡ଼ି କରି। ବେଲେ ଇଟା ତ ଗୁଟେ ଘର ହେଲାନ, ଆଉ ଗୁଟେ ଘର ଇନେ ଦେମା। ପ୍ଲସ୍, ମାଇନସ୍, ଇଣ୍ଟୁ, ଡିଭିଜନ ସରଲା। ଡେସିମାଲର 95% କୋର୍ସ ସରିଗଲା। ବୁଝିହେଲା? ତ ଡେସିମାଲ ଚାପ୍ଟର କମ୍ପ୍ଲିଟ।